ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ପଚାରନ୍ତି ରାଈ ଲୋ ମକର କି କାରଣ ସଖୀ, ଆର୍ ପଚାରନ୍ତି ରାଈ କି କାରଣ ସଖୀ, ସଜନୀ ଲୋ। ମକର ପିନ୍ଧେ କଲ ମୋର। ମକର ଲୋ। ଏବେ ନାଇଁ କି କାଲେ ନାଇଁ ଭାଇ। ଆଜି କେନ୍ତା କରି ସୁର କଲା ନାଇଁ ଲୋ ବୋଲୁଛେ ଲୋ। ଏ ମା, ମୁଇଁ କାହିଁ ଯାଏସି ରେ ମା? କାହିଁ ଆଜି ବୋଲେ ଘରକେ ତ ଆଲୋ, ଏତ୍କି ଶୀତ କାକରେ କେନ୍ ଆଡ଼େ ଯିବ? କାହିଁ ଆଇଛା ତମେ ନାଇଁ ଜାନବା? ନାଇଁ, ନାଇଁ। ଏ, ତମ ନନୀ ପରା କେନ୍ତା କେନ୍ତା ହେଇଛନ୍। କେନ୍ତା କେନ୍ତା ବୋଇଲେ ଜର ତ ହଉଥିଲା, ଭଲ୍ ହେଲେନ। ହେଟା ତ ସୁର ପାଇନୁ ଯେନ୍ତା, ତେତେଲ, ଆମୁଲ, ଆଚାର, ଚଟନି ଟିକେ ଧରିକିରି ଆଇଛୁ ଆମର ଗୁହାଲ ଧୁମାର ସାଙ୍ଗେ। କାଁ କରବା ଲାଗି? ଚଟାବାର ଲାଗି। କାଁ ହେବା ଯେ? ଟୁଣୁ ମୁଣୁ ପରଛା ଲାଗବା। ଆର୍ କେନ୍ତା ଲାଗବା? ସୁରୁତ ଲାଗବା। ସତେ କାଏଁ? କେନ୍ତା କାଏଁ? ମା ଗୋ ମାମୁ। ହଏ ଗୋ। ସୁରୁତ କାଣା ଆର୍ ପରଛା କାଣା, ମୁଇଁ ତ ପରଛା ଲାଗବା ବୋଇଲି। ହେଲେ ଗୁଟେ କଥା କାଣା ଜାନିଛ? କାଣା? କହିଦେମି ତ। କହେ, କହେ। ଆର୍ ଚାରି ଦିଗୁ ମେଘ ଘାରିଛେ, କାଇଁ ଆଇଲା ଦୂତୀ ଲୋ। ହଏ, ହଏ। ଆର୍ ଖିଡ଼ି ଖିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଚିକି ଚିକି। ଘେଟ ଘେଟେଇ ଆନୁଛେ ଲୋ ଭାଇ। ନାଇଁ କହନା। ଦେଖିଲିଅ, ଦେଖିଲ। କେନ୍ତା ଘିଡ଼ ଘିଡ଼ ଚଡ଼ ଚଡ଼ କରୁଛେ। ଆମେ ତରସର ଅମରିଛୁ ତମର ଘରକେ ପରେ ଜାନିଛ। ଇଏ ବାକୋ। କେନ୍ତା କରି ଘର ଭିତରକେ ପଲେଇ ଆଇଲ ନା ହେଲେ ଯେନ୍ତା ସାଉଣ୍ଡ ହଉଛେ, ହେ ବିଜଲି ଚଡ଼କ ମାନେ ଯେ ନାଇଁ କହନ ଭାଇ। ଭାଇ। ଜୀବନ ପଲେଇ ଯିବା ବାଜି ବୁଜା ଗଲେ। ହଏ, ହଏ। ସେଥିଲାଗି ମୁଇଁ କହୁଛେ। ଆର୍ ଚାରି ଦିଗୁ ମେଘ ଘାରିଛେ, କାଇଁ ଆଇଲ ଦୂତୀ ଲୋ। ଆର୍ ଚାରି ଦିଗୁ ମେଘ ଘାରିଛେ, କାଇଁ ଆଇଲ ଦୂତୀ ମା। ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ବିଜଲି ଚିକି ଚିକି। ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ବିଜଲି ଚିକି ଚିକି। ଆର୍ ତମକୁ ଦେଖିଲି ବୋଇଲେ ମକର ଧକ୍ କଲା ମୋର୍ ଛାତି ଲୋ। ଆର୍ ତମକୁ ଦେଖି ବୋଇଲେ ମକର ଧକ୍ କଲା ମୋର୍ ଛାତି। ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ବିଜଲି ଚିକି ଚିକି। ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ବିଜଲି ଚିକି ଚିକି। ଏନ୍ତା ବିନସୁରିଆ ଲୋକକୁ କାଁ ହେଲା ଯେ ଆମର ଘରକେ ଧରି କରି ଆଏସ? ଖଟା ପିଢା ପିଟି ହଉଛନ୍, କେନ୍ ଖଟ ପିଢା ପକା ହେଇଛେ। କାଥି ଲାଗି ଜାନିଛ? ହଁ। ବର୍ଷା ତର୍ଷା, ଇଆଡ଼େ ସେଲଡି ଯାଉଛେ, ଇଆଡ଼େ ସେଲଡି ଯାଉଛେ, ସେନେ ରହି ଯାଉଛେ। କାଁ କରବ ଭାଇ, ଝରି ବର୍ଷା ସ୍ଲିପ୍ ମାରୁଛେ, ଟର୍ନିଂ ଗାଡ଼ି। ହେତି ଲାଗି ଜାନିଛ? ହେତି ଲାଗି ଗୁଡ଼ ହାତ ପିଛଲେଇ ନଉଛନ୍, ଇଆଡ଼େ କାଦ ହେଇଛେ, ବର୍ଷା ହେଇଛେ। ସତେ କେ? ହେଲେ ଗୁଟେ କଥା ଲୋ ମକର। କାଣା ଜାନିଛ? ଆରେ ଗଲା ରାତି ମୁଇଁ ସପନେ ଥିଲି ତମକୁ ମାମି କରି। ମକର ତମକୁ ଭାବି କରି। ଆର୍ ତମକୁ ଦେଖି ବୋଇଲେ ମକର ପେଟ ଯାଉଛେ ପୁରି। ଗଲା ରାତି ମୁଇଁ ସପନେ ଥିଲି ତମକୁ ଭାବି କରି, ମକରର ତମକୁ ଭାବି କରି। ଆର୍ ତମକୁ ଦେଖି ଭଇଲ ପୁରୀ। ଆର୍ ତୁମର ଆମର ଭାବର ବନ୍ଧନ କେବେ ନାଇଁ ଯାଉ ତୁଟି। ଆର୍ ତୁମର ଆମର ଭାବର ବନ୍ଧନ କେବେ ନାଇଁ ଯାଉ ତୁଟି ଲୋ। ମକରଲୋ, ମୁଇଁ ଗୁଟେ ଜିନିଷ୍ ତମର ଦେଖମି ବୋଲିଛେଁ ଭାଇ। କାଣା ଯେ କହିଦେମି ତ? ସତେ। ପହେଲା ଦେଖସି, ରହିଥ। କାଣା ଯେ ଦେଖମି? ମାମୁ ଗୋ, ମୋର ମକର ଘରଟା ମେଲା ହେଇଛେ ଆଜି, କେନ୍ତା ଆଜି? ପାଞ୍ଜର, ସତେ ଛିଡ଼ି ଗଲା। ନାହେଲେ ସବୁବେଲେ ପିନ୍ଧସନ୍, ଆଜି କେନ୍ତା ନାଇଁ ପିନ୍ଧି ପାଇଲ ବୋଲଛେ। ହେଥିର୍ ଲାଗି ତ ଛିଡ଼ି ଗଲା, ତୁମର କାଦ ପିଚର ରାସ୍ତା କିନି ନା ଗୋ। ହେଥିର୍ ଲାଗି ହିଟେଇକିରି ଗୁଠେଇ ଦେଇଛେ, ଲୁକେଇ ଦେଇଥା। ସତେ କେ, ହେଥିର୍ ଲାଗି ମୁଇଁ କହୁଛେ, ତୁମର ଗୁଡ଼ା ପିନ୍ଧିଥିଲ ପଇରି ପାଞ୍ଜର, କାଲ ପିନ୍ଧିଥିଲ ଜଲକା। ହେଲାନ, ଖେଲାନ, ମତେ ଆର୍ ଗୁପା ଗୁଲା ନାଇଁ କରନ, ଆର୍ କାଁ ଖେଲାଇଛ ଯେ ମତେ? ଖୁଲା ଖୁଲି କରି ତୁମର ମନର କଥା କହିଦିଅ ନହେଲେ। ଏ, ନାଇଁ ଖିଜବା ବୋଲେ କହେମି ଭାଇ। ହଁ ଲୋ, କହ। ସତେ ନାଇଁ ଖିଜାତେ? କହ, କହ। ନା ଗୋ ମାମୁଁ, କହିଦେସି। ଆଲୋ ଦୁତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ହେଲେ ମତେ ବେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆଛି ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମର। ବୋଇଲେ ତାରପରେ କାଣା ହେଇଛେ କହ ତ? ବୁଝିଲ କି ନାଇଁ? ଯେ ମୋର୍ କଳାର ସମ୍ମାନ କରିଛନ୍, ସେଇ ଆଜ୍ଞା ବି ଆସିଛନ୍ ଏବଂ ଏହି ଆଜ୍ଞା ଆସିକରି ବି କଳାର ସମ୍ମାନ କରିଛନ୍, ସେ ଆମର କୁଲଦେବୀ ଜାଣି ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲାନ୍ ଦେଖବା। ହରି ବୋଲ। ଭଗବାନ ତାଙ୍କର ଦୁଃଖ ନେଇକରି ସୁଖ ପ୍ରାପ୍ତି କରନ୍ତୁ ବୋଲାନ୍ ଦେଖବା। ହରି ବୋଲ। ସେଇ ଆଜ୍ଞା ମାନଙ୍କର ସପରିବାର ଖୁସିରେ ରହି ପିଲୋ ହେ କାହ୍ନୁ ମୋର ହେବେ ଭଣଜା। ମକ୍ର ଲୋ, ମୋ ପିଲାକେ ଭଞ୍ଜା ବୋଲସି, କେନ୍ତା ଏନ୍ତା କଥା ମାନେ କହୁଛ ବୋଲୁଛେ। ହଁ, ହେଟା ଭଲ୍ ନାଇଁ ସେ। ଏ ମୋର୍ ବିଟପି ରେ, ହେ କାହ୍ନୁ ମୋର ହେବେ ଭଣଜା। ଏ ମୋର୍ କପଟି ରେ, ହେ କାହ୍ନୁ ମୋର ହେବେ ଭଣଜା। ଏ ମୋର୍ ମଙ୍ଗଳ ସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର୍ ମଙ୍ଗଳ ସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର୍ କପଟି ରେ, ଏ କାହ୍ନୁ ମୋର ହେବେ ଭଣଜା। ଏ ମୋର୍ ବିଟପି ରେ, ଏ କାହ୍ନୁ ମୋର ହେବେ ଭଣଜା। ଯେ ମକ୍ରଲିଅ, ସେଇ ଆଜ୍ଞା ମାନେ ଆସି କଳାର ସମ୍ମାନ କରିଛନ୍ ଗୋଟିଏ ଶିଶୁଙ୍କ ଧରିକରି, ତାଙ୍କର ନାଁ ହଉଛେ ସିଦ୍ଧାର୍ଥ ଯୋଶୀ। ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲାନ୍ ଦେଖବାର। ଭଗବାନ ତାଙ୍କର କଣ୍ଠରେ ମା ସରସ୍ୱତୀ ମା ବିଦ୍ୟା ଦାତ୍ରୀ ବିଦ୍ୟା ପ୍ରଦାନ କରନ୍ତୁ ବୋଲାନ୍ ଦେଖବାର। ତାଙ୍କର ବାପା ମାଙ୍କର ଯଶ ରଖୁ ସେ ଶିଶୁ ବୋଲାନ୍ ଦେଖବାର। ତାଙ୍କୁ କୋଟି ପରେ ଭଗବାନ ଦଉନ୍ ବୋଲାନ୍ ଦେଖବାର। ଆଉର୍ ବାରେ ଝୁମରା ଲାଗୁଛି କାଁ ଗୋ? ହେନ୍ତା କାଁ? ହେଥିର୍ ଲାଗି ସେ। ହେଲେ ଗୁଟେ କଥା, ଆର୍ ସତୀ ତ ବଳେ ସାବିତ୍ରୀ। ଆର୍ ସେ ତ ସଂସାରେ ରଚିଲେ କୀର୍ତ୍ତି, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସତୀ ତ ବଳେ ସାବିତ୍ରୀ। ସେ ତ ସଂସାରେ ରଚିଲେ କୀର୍ତ୍ତି ଲୋ, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସୋମନ ସଦନୁ ନିଜ ପତି କରିଥିଲେ ରକ୍ଷା। ଆର୍ ସୋମନ ସଦନୁ ନିଜ ପତି କରିଥିଲେ ରକ୍ଷା। ଏ ମୋର୍ ବିଟପି ରେ, ଏ କାହ୍ନୁ ମୋର୍ ହେବେ ଭଣଜା। ଏ ମୋର୍ କପଟି ରେ, ଏ କାହ୍ନୁ ମୋର୍ ହେବେ ଭଣଜା। ଆଇ, ଆଇ। ନିଜର ସତୀତ୍ୱ ପଣ ଥିଲା ବୋଲି କରି ସିନେ ହେନ୍ତା କର୍ମଟେ କରିପାରିଲେ କିମ୍ବା ତାଙ୍କର ସ୍ୱାମୀଙ୍କୁ ରକ୍ଷା କରିପାରିଲେ ଏତେ ବିପଦ ଆପଦରୁ। ହେଲେ ସତୀତ୍ୱ ଯଦି ନଷ୍ଟ ହେଲା, କାଣା ହେବା ଜାନିଛ? କହେମି ତ, ଆର୍ ସତୀତ୍ୱ ଗଇଲେ ନଷ୍ଟ। ସାତ ଜନ୍ମ ବିଧବାର କଷ୍ଟ ଲୋ, ଆର୍ ସାତ ଜନ୍ମ ବିଧବାର କଷ୍ଟ। ଆର୍ ସତୀତ୍ୱ ଗଇଲେ ନଷ୍ଟ। ଆର୍ ସାତ ଜନ୍ମ ବିଧବାର କଷ୍ଟ ମା, ସାତ ଜନ୍ମ ବିଧବାର କଷ୍ଟ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ ହୋଇଛି ଲେଖା। ଜଗଇଛି ଲେଖା। ଏ ମୋର୍ ପିଟ ପୀରେ କାଣ୍ଡୁ ବୁଝିବେ ଭଣଜା। ଏ ମୋର୍ କପଟିରେ କାଣ୍ଡୁ ମୋର୍ ଖେବେ ଭଣଜା। ଭାଇ, ଭାଇ। ଆର୍ ଗୁଟେ କଥା ମକର କାଣା ଜାନିଛ? କହିଦେମି ତ। ସତେ କଥାରେ ଅଛି, ପତି ଗୁରୁ ପତି ପରମ ବାନ୍ଧବ, ପତି ସେବା ନାରୀ ଧର୍ମ, ପତି ଗତି ମୁକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। ତାର ଅର୍ଥ କାଣା ଜାନିଛ? ଖାଲି 18 ଥର ମନ୍ଦିରକେ ଗଲେ ନାଇଁ ହେଇପାରେ ଲୋକ ଦେଖାନିଆ, ଆର୍ ନିଜର ସ୍ୱାମୀଙ୍କୁ ଇଆଡ଼େ ନାଇଁ ମାନୁଥିବ, ହେନ୍ତା ନାଇଁ ସେ। ମକର ସେଥିରେ କିଛି ପୁଣ୍ୟ ନାଇଁ ନ, ନିଜର ସ୍ୱାମୀଙ୍କର ସେବା ନାଇଁ କଲେ। ନିଜର ସ୍ୱାମୀଙ୍କରନୁ ଭଗବାନ ବି ବଡ଼ ନାଇଁ ସେ। ସତ୍ କଥା। ଜାନିଛ କି ନି? ହଏ, ହଏ। ତାଙ୍କର ପାଦ ତଳେ ଯଦି ନିଜର ସ୍ୱାମୀଙ୍କର ପାଦ ତଳେ ନବଧା ଭକ୍ତିରେ ପୂଜା କରବ କିମ୍ବା ନିଜର ଆତ୍ମାକେ ସମର୍ପି ଦେବ, ସେଇ ଜାଗାରେ ନ ମୁକ୍ତି ଅଛି, ଜାନିଛ କି ନି? ସେଥିଲାଗି ତ ଭାଇ, ମୁଇଁ ଯାଇ ମୋର ମୁନିଷ ତାଏ, ମୋର ମୁନିଷ ଯାଇ ମୁଇଁ ତାଏ, ମୁଇଁ ହାତ ଛଡ଼ା ନାଇଁ କରବା। ହାତ ଛଡ଼ା ନାଇଁ କଲେ କାଁ କରବ? କେତେବେଲେ ଏଇ ପିଲା ଘର ମନ ଦୁଃଖ କରି ଦଉଛ ପରେ କାହେ କା? ସେଥିଲାଗି ମୁଇଁ କହୁଛେ, ଆର୍ ପତି ସେବା ନାରୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ, ଅନ୍ୟ ପୁରୁଷେ ନ ଦିଅ ମନ। ଆର୍ ପତି ସେବା ପତ୍ନୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ, ଅନ୍ୟ ପୁରୁଷେ ନ ଦିଅ ମନ। ବୃଥା ହେବ ନାରୀ ଜନ୍ମ, ଉଦ୍ଦେଶ୍ୟ ନ ରହେ ଶିକ୍ଷା। ଆର୍ ବୃଥା ହେବ ନାରୀ ଜନ୍ମ, ଉଦ୍ଦେଶ୍ୟ ନ ରହେ ଶିକ୍ଷା। ଏ ମୋର୍ ବିଟପିରେ କାଣ୍ଡୁ ମୋର୍ ହେବେ ଭଣଜା। ଏ ମୋର୍ କପଟିରେ, ମୋର୍ ଲପଟିରେ, ମୋର୍ ବିଟପିରେ, ମୋର୍ କପଟିରେ, ଏ କାଣ୍ଡୁ ମୋର୍ ହେବେ ଭଣଜା। ଫିରି ଯିବ କି ନି କହ ତ? ନାଇଁ ଯା। କାଁ ଗଲା ନାଇଁ ଯ? ନାଇଁ ଯା। ନାଇଁ ଯ, ଟୋଟାଲ ନାଇଁ ଯ। ନାଇଁ ଯାବି। ସତେ ନାଇଁ ଯ? ସତେ ନାଇଁ ଯା। ସତେ ନାଇଁ ଯ? ସତେ ନାଇଁ ଯା। ରସି କାଟଲୁ କା ରେ କାଲଭୁଆ? ଏ କାଲଭୁଆ, ତୋର ରସି ଛିଡ଼ି ଗଲା ନ ମା ଗୋ, ରସି ଛିଡ଼ାଉ। ମା ଗୋ, ରସି କାଟଲୁ କି ନାଇଁ ଗୋ? କେତେ ବେଲୁ? ଦେଖିନି? କାଲମୁହାଁ, ମୁନୁଷ ଦୁର୍ବଲିଆ ହେଲେ ଏନ୍ତା ହେସି। ଜାନଛୁ? କାଁ ବଏଲା ମତେ କହ ତ? ତୁଇ ବିଟପିଟା, ଲମ୍ପଟିଟା, ଆର୍ କାଁଟା ବଏଲା, ମୁଇଁ ସବୁ ସହିନି ଗୋ ତିନ୍ ନାଥର ବା। ହେଲେ ମତେ ବୋଲୁଛେ କି ତୋର ଘଇତାକେ ସେବା ନାଇଁ କରବାର ବଏଲା। ମୁଇଁ ତୁମର କାଣା ଉଣା କନି କହ ତ? ହଁ? ଚିପା କସ୍ ବଏଲେ? ପାଉଚ୍ ପିଇବାର ଲାଗି ମରି ଯାଉଛେ। ହେଁ? ଆର୍ ଇ ବାଲା ତାର ଘଇତାକେ ସେବା କରୁଛେ। ହଁ, ମୁଇଁ ଡେଲି କରସି। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ମୋର ସଲତା ଜାଲି। ଏ, ମୋର ବୈଠା ଜାଲି। ଲାଇଟ୍ ଜାଲି ବୋଲତେ ବୋଲ। ଓହୋ, ଲାଇଟ୍ ଜାଲି। ହେଲେ ସେବା କଲେ କାଁ କରବୁ? ଛୁଆ ନାଇଁ କି ପିଲା ନାଇଁ, ଚାରିଟାକେ ଦେଖିଲେ, ଏଇ, ତୋର ଛୁଆ ଆଡ଼କିଟା ହେଲାନ କାଁ ରେ? ଇତାକେ ବୋଲୁଥିବା, ଏଇ, ତୋର ଛୁଆ ଆଡ଼କିଟା ହେଲାନ କାଁ ରେ? ଏକଲା ଆଇଛୁ ବାବୁ? ନାଇଁ ଯିବୁ। ବୋଲୁଥିବା, ପରର ଛୁଆକେ ଆବରି କରି ଧରୁଥିବା। ହେ, ତମର ନନି? ଆମର ନନି, କାଁ ହେଇଗଲା? ହେ ଦିନୁ ତ ମୋର ଛୁଆର ଚୁନା ନାଇଁ ଛାଡ଼ବା। ଆମର ନନି କାଁ କଲେ ଏଟା? ତମର ନନି ଟଣେଇଟା। ନୁହେଁ ସେ ଟଣେଇଟା। ହେଁ? ଟଣେଇଟା କିନି ଗୋ? ଟଣେଇଟା ମତେ ଚୁଇ ଚୁଇ ଟେଟେଙ୍ଗା କରିଦେଲା ନ ଛେ। ହଁ, ଜମା ମରିଗଲା। କେନ୍ତା? ଏନ୍ତା କରିଦେଲା ନ, ଖଟି ନାଇଁ ଯିବା, ଟଣେଇ କାମ ଶିଖଲା ନ। କୁଟା ଗାଁ ଖାଇବା। ତାର ମୁନୁଷ ରହେଲା ପାଖେ, ଇ ବହୁ ରହେଲା ପାଖେ। କାହାକେ ସେବା କରୁଛୁ ରେ? ହେଁ? ଏ, ଆମର ଇଟା ଫଟୁ ନାଇଁ ନା। ଏ, ତାକ ନିନି ଦାଦା ଫତୁ ନାଇଁ ନା, ଫତୁକେ ପରା ସେବା କରୁଛେ। ହରେ ବହୁ, 100ଟା ଘଇତା କଲେ ବି ଅସତି ନାଇଁ। କୁକରା କୁଲା ପରଦୁଷ୍ଟିଆ ଅନମୁନସିଆ, ତମେ ଯଦି ଅଛ ଆର୍ ଏନ୍ତା କରୁଛନ୍। ଆର୍ ତମେ ନାଇଁ ଥିଲା ବେଲେ କାଣା ନାଇଁ କାଣା? ମା ପର ଚାବରୁ ନାଇଁ କରୁଥିବେ ବୋଲିଛେ। ନାଇଁ ଥିଲା ବେଲକେ। ଏ କାଲମୁଆ, ଭଲା ରେ। ତୁଇ କାହିଁ ଯାଉଛୁ? ହାତ ଛଡ଼ା ନାଇଁ ହୋ। ନାଇଁ ଥିଲା ବେଲକେ ବୋଲିଛେ। ୱାନ୍, ଟୁ, ଥ୍ରୀ, ମୋର ଘଇତା ଧର୍ମ ଅଲ୍ ଇଣ୍ଡିଆ ଫ୍ରି। ମାଝି ଗୁଟେ ହେଇଥିବୁ, ନିଜର ମୁନୁଷ ଗୁଟେକେ ଆୟତ୍ତ ନାଇଁ ରଖି ପାରୁଥିବୁ। ମାଝି ଜନମ କରି ପାଇକରି ଲାଭ କାଣା, ଲାଭ କାଣା? ଜାତି କାରେ ମରି। ଜମା ଜଣେ ଆମର କାଛେ ନାଇଁ ଯାଉ। ନିନ୍ଦା ହେବା ବୋଲଛେ, ଯେନ୍ ମାନେ ଡାକିଛନ୍, ନାରେ ମରତି ବି। ନା ଗୋ। ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛେ। ଆର୍ ସଂସାରକେ ଦେଖିକରି ଚାଲଲୁ। ପଟ ପଟ ରଟ ରଟ, ପଟ ପଟ ରଟ ରଟ, ଭୁକେ ମରବୁ, ଉଦା କପଡ଼ା ପେଟ ଦେଇକରି ଶୋଇବୁ। ଆର ଯେତେ ପତି କଲେ ନାରୀ ନାଇଁ ସତୀ। ବହୁ, ବହୁ ପରେ ବଲସି ଦେଖୁଛୁ, ମତେ ବହୁ ବୋଲୁଛି। ବହୁ। ଏ ଯେତେ ପତି କଲେ ନାରୀ ନାଇଁ ସତୀ। ଏ ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ। ଶୁନ, ହେ ରାଧେ ଶୁନ, ହେ ବହୁ ଶୁନ ପୁରାଣ ନୀତି। ଅଛୁ ତ? ମୁଇଁ ପଲେଇ ଗଲୁ ଗାଁ ସଂସାର ଉପରେ। ମାମୁ ଗେ, ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ। ଶୁନ, ହେ ରାଧେ ଶୁନ, ଏ ବହୁ ଶୁନ ପୁରାଣ ନୀତି। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ ଲୋ। ଶୁନ, ହେ ରାଧେ ଶୁନ, ହେ ବହୁ ଶୁନ ପୁରାଣ ନୀତି। ବାଡ଼ି ଅଛେ। ପିଲାର ଘରକେ ଗଲା ବେଲେ ଅସୁବିଧା କିଛି ନାଇଁ। ହଗୁଥିବା ଖାଉଥିବା, ହଗୁଥିବା ଖାଉଥିବ। ଲାଟ୍ରିନ୍ ବାଥରୁମ ସବ୍ ସୁବିଧା ଅଛେ ନା ଗୋ ମାମୁଁ? ଆସ, ଆସ, ଆସ। ଦଦା, ମୁଇଁ ଯେ ଥୁତନାକେ ଏନ୍ତା ଏନ୍ତା କଲେ ଯେ ଯିବେ ରେ ବୋଲଛେ। ଏ ଚାଲ ଯିମା ଚାଲ। ନାଇଁ ଯାଉଁ ବୋଇଲି କାଏଁ ଯେ? ଆର୍ ଯ ଫିରି ଯାଉନ ସେ ବାବୁ ଘରକୁ ବୋଲବ, ତମର ମାଇଁ ପରେ ନାଇଁ ଆସିପାରନ ଗୋ ବାବୁ। ଆର୍ ତାପରେ ନିଜେ ଯ ବୋଲବ। ଏ ମା, ବାବୁ ଆଇବେ? ହଁ। ମାମୁଁ, ଦେଖ, ଏହେଦେ ନାଇଁ ନାଇଁ ବସିଲେ, ହେଲେ ଘରକେ କହି ପଠାଲେ। ଉଷୋଟା କାମ ଦେଲା। ଯେ ଆଜକା ଆସବି କି କାଲକା? ଆଜି ଆସବି ଲୋ। ଭଲ୍ ନାଇଁ ସେ ନାଇଁ ସେ। ହଁ। ତମେ କେନ୍ତା କଥା କେନ୍ତା ନାଇଁ ବୁଝି ପାର? ହେ ପିଲା ତ ମତେ ମନରେ ଭଞ୍ଜ ବୋଲବେ ଆର୍ କେନ୍ତା ଏନ୍ତା କଥା ମାନେ କହୁଛ? ଏ ହେ, ଭଞ୍ଜା ତୁମର। ହଁ। ଯେ କେବେ କେବେ ନାଇଁ ଯିବ। ସତେ ଭଞ୍ଜା ବୋଲବି ମାନିଅରେ ଜାଣିଛ କି ହେ ପିଲା ଘରକୁ? ହେନ୍ତା କାଁ? ମୁଇଁ ତାକର ମାଇଁ ଲାଗମି, ଏନ୍ତା କଥା ଭଲ୍ ନାଇଁ ସେ ଜାଣିଛ କି ନାଇଁ? ଆର୍ ଯ କହିଦେବ। ହଁ। ଯଦି ଏନ୍ତା କଥା ମାନେ ସତେ ଯଦି କହିଛ ନା ହେଲେ ଦେଖବ ଦୁହି କନକା ଧର୍ମି ପଚାମି ନ ପୁରା। ନି ପଚାବ, କଞ୍ଚା ରଖିଥିବ, 4 ଦିନ ବତର ଯିବା ନା ଗୋ। କାଏଁ ଗୋ ଭାଇ? ନା, ସରକଟି ଯାଏସି। ହଁ, ଶୀତରେ ବୋଲ। ମାମୁଁ, ନାଇଁ ପଦକେ ବ୍ରହ୍ମା ସରି ନାଇଁ। ଆମେ ବୁଝାଲେ କାଁ କରବୁ? ଚାଲ ଯିମା ଚାଲ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ। ମୋର ବାଲା ସଜନୀ ମାନିଲା ନାଇଁ।